ଜୁହାର, ଜୟ ମା ସମଲେଇ। କୋଶଲି ପାଠଶାଲାକେ ସମସ୍ତଙ୍କୁ ସ୍ୱାଗତ। ଆମର୍ ଜଷ୍ଟ ଇତାର ଆଗରୁ ଯେନ୍ ଭିଡିଓ ଦିଆ ହେଇଛେ, ସେଥିରେ RIର ଗୁଟେ ପେପର ଯେନ୍ଟା 14/10/2025ର ଫାର୍ଷ୍ଟ ସିଫ୍ଟର ଆମେ କେତେଟା ମ୍ୟାଥ୍ କ୍ୱେଶ୍ଚନ୍ କରିଥିଲୁ, ଆଉ କିଛି କ୍ୱେଶ୍ଚନ୍ ରହିଯାଇଥିଲା, ଯେନ୍ଟା କି ଆଜି ଆମେ ସାର୍ମା। ଇ ପଢ଼ାଟା ଗୁଟେ ମାନେ ଦିନକିଆ ଜିନିଷ୍ ନାଇଁ ସେ, ଡେଲି ବେସିସ୍ରେ ଯଦି ଆମେ ପ୍ରାକ୍ଟିସ୍ କର୍ମା, କନସେପଚୁଆଲି ଜିନିଷଟାକେ ପଢ଼ମା, ତ ଆମେ ସକ୍ସେସ୍ ପାଏମା। ତ ମୁଇଁ ଯେନ୍ ଭିଡିଓ ବନଉଛେଁ, ତୁମର୍ ଲାଗି ଯାହା, ମୋର୍ ଲାଗି ତାହା। ମୁଇଁ ବି ମୋର୍ ଗୁଟେ ସପନ ନେଇକରି କରୁଛେଁ ଜିନିଷ୍, ଯେନ୍ଥିରେ ଫାଇଦା ପିଲାକେ ବି ମିଲବା, ଆଗକେ ମତେ ବି ଯାହା ମିଲବାର୍ କଥା ମିଲବା, ସେଟା ତ ସମୟା କହେବା, ତ ମୁଇଁ ପଦେ କହେମି ଜରୁର। ସବୁବେଲେ ଖାଲି କେତେ ହେସୁ ଭାଲି ମିଲବା ବୋଲି କେଭେ, ଦମ୍ ଧରିଥା, କରମ୍ କରୁଥା, ସବୁ ମିଲବା, ତୋର୍ ସମୟା ଆଏବା ଯେଭେ, ତୋର୍ ସମୟା ଆଏବା ଯେଭେ। କର୍ମ କରବାର୍କେ ପଡ଼ବା ବାବୁ, ପ୍ରାକ୍ଟିସ୍ କରବାର୍କେ ପଡ଼ବା। ଜାନିଛେଁ ବୋଲିକରି ଫୁଟାଣି ମାରଲେ କିଛି ନାଇଁ ହୁଏ। ପ୍ରାକ୍ଟିସ୍ ନାଇଁ କଲେ ଯେତେ ଜାନିଥିଲେ ବି ଏକ୍ଜାମ୍ ହଲ୍ରେ ତୁମେ ତାର୍ ଡେଲିଭର କରି ନାଇଁ ପାର, ତୁମର୍ ନଲେଜ ସେନ ସବୁ ବେକାର ହେଇଯିବା। ସେଥିର୍ ଲାଗି ପ୍ରାକ୍ଟିସ୍ ଦରକାର। ତ ଆଜିର୍ ଭିଡିଓରେ ଚାଲ ଆମେ ନେକ୍ସଟ 14/10/2025ର RI paper first ସିଫ୍ଟର ବାକି ମ୍ୟାଥ୍ କ୍ୱେଶ୍ଚନ୍କେ ଆଜି କର୍ମା, ସ୍ମାର୍ଟ ଆପ୍ରୋଚ୍ରେ କର୍ମା, କମ୍ରୁ କମ୍ କାଲକୁଲେସନ୍ରେ ସବୁ ନମ୍ବର ହେଇପାରବା। ଦେଖ, କ୍ୱେଶ୍ଚନ୍ଟା ଦେଖ, ଏଟା ଗୁଟେ ଡିସକାଉଣ୍ଟ ପ୍ରଫିଟ୍ ଲସ୍ ଉପରେ ଆଇଛେ କ୍ୱେଶ୍ଚନ୍ଟେ। ଗୁଟେ ଦୁକାନରେ ସେଲ୍ ଚାଲିଛେ ଶ୍ୟାମ୍ପୁ ବୋତଲ, ଯେନ୍ଟା କି 600 ଟଙ୍କା ତାର MRP ଅଛେ। ସେ ବୋଲଛେ ତିନିଟା ଘିନଲେ ଗୁଟେ ଫ୍ରି ଦିଆଯିବା, ତ ଡିସକାଉଣ୍ଟ ଆକ୍ଚୁଆଲି କେତେ ମିଲୁଛେ ବୋଲି କ୍ୱେଶ୍ଚନ୍ରେ ପଚରାଇଛେ। Buy three, get one free। ପିଲା, ଇ ତିନ୍କେ ଦେଖିଦେବା, ଏକ୍କେ ଦେଖିଦେବା, 1/3। ଇନ ଯଦି 33 1/3% ଦେଇଥିତା, ଯେ ବି କ୍ୱେଶ୍ଚନ୍ ବନେଇଛେ, ଭକୁଆ ବାଗିର ବନେଇଛେ। ମୁଇଁ ହେଇଥିଲେ 33 1/3% ଦେଇଥିତି, ପିଲା ହେଟା ଆନ୍ସର ମାରିଥିତା ଆଉ ଫସିଥିତା। ଇନ ଇ 600ର ବି କିଛି ରୋଲ୍ ନାଇନ ବାବୁ, 600ର କିଛି ରୋଲ୍ ନାଇନ। ଇ 600କେ ଦେଲେ କେତେ, ନାଇଁ ଦେଲେ କେତେ, ଯାହା ବି ଆନ୍ସର ହେବା, ଆମେ ଚାରଟା ପାଏଲା, ପଏସା ତିନିଟାର ଦେଲା, ପଏସା ତିନିଟାର ଦେଲା, ତ ଗୁଟେ ଆମକୁ ମାହଲିଆ ମିଲଲା। ତ ଚାରଟା ଉପରେ ଆମେ ଗୁଟେ ଡିସକାଉଣ୍ଟ ପାଏଲା, ଇଣ୍ଟୁ 100 ବୋଇଲେ 25% ହେଇଯିବା ଆମର୍ ଉତ୍ତର, 25%। ଏନ୍ତା ହେବା ଗଣିତ, ବୁଝିପାରଲ? ନେକ୍ସଟ ଦେଖ, କ୍ୱେଶ୍ଚନ୍ଟା ରେସିଓ ଉପରେ ଅଛେ, ବେସ୍ଡ ଅନ୍ ଏଜେସ୍। ଇନ କହୁଛେ ଇମା ବୋଲି ଟୁକେଲଟେ ଅଛେ, ତାର୍ ମା ଆଉ ତାର୍ ବୟସର ରେସିଓ ଦେଇଛେ 5:1, ମାନେ ତାର୍ ମାର ବୟସ ତାର୍ ବୟସର 5 ଗୁଣା ଥିସି 6 ବରଷ ଆଗରୁ। ବର୍ତ୍ତମାନ ସେ ଇମା, ସେ ଝିଅର ବୟସ କେତେ ବୋଲି ପଚରିଛେ। ଆଉ ତାକର ବୟସର ଯେନ୍ ଡିଫରେନ୍ସ ଦେଇଛେ, ମାଟା ଝିଅର ଠାନୁ 24 ବର୍ଷର ବଡ଼ ହେସି। ଇ 24 ବର୍ଷ ତ ବୁଢ଼ୀ ହେଲେ ବି 24 ବର୍ଷର ବଡ଼, ଆଉ ସେ ଛୁଆ ଜନମ ହେଲା ଟାଇମରେ ବି 24 ବର୍ଷର ବଡ଼ ରହେବା, ସେ ଗ୍ୟାପଟା ତ ସମାନ ରହେବା। ତ ତାକର ଯେନ୍ ଏଜ୍ର ରେସିଓ ହେଲା 5:4, ଇ ତାକର ଯେନ୍ ଡିଫରେନ୍ସ ହେଲା, 4ର ଭ୍ୟାଲୁ 24, 4ର ଭ୍ୟାଲୁ 24, 1ର ଭ୍ୟାଲୁ କେତେ ହେବା? 6। ତ 6 ଇୟର ଏଗୋ, 6 ଇୟର ଏଗୋ ସେ ଝିଅକେ 6 ବରଷ ହଉଛେ, ବର୍ତ୍ତମାନ 6 ବରଷ ପରେ କେତେ ହେଇଯିବା? 6 6 12 ହେଇଯିବା। ଏଟା ହେଇଯିବା ଆମର ଆନ୍ସର, ଅପସନ୍ 2 ହେଇଯିବା 12। ଆର୍ ଡଟ୍ ଖାତା ନେଇ ଧର। କ୍ୱେଶ୍ଚନଟା ଦେଖ, ଇନ କହିଛେ ଗୁଟେ ସାର୍କିଲଟେ ଅଛେ, ସାର୍କିଲର ସେଣ୍ଟର O ରୁ ଗୁଟେ ଏକ୍ସଟର୍ନାଲ ପଏଣ୍ଟ Q, ଏତାର ଯେନ୍ ଲେନ୍ଥ ଅଛେ 25 cm, ଦୂରତା 25 ସେଣ୍ଟିମିଟର ଅଛେ। ଆଉ ଇ ଯେନ୍ ସାର୍କିଲର ଡାଇମିଟର ଦେଇଛେ 14, ବୋଇଲେ ତାର ରେଡିୟସ୍ ହେଇଯିବା, ରେଡିୟସ୍ 7 cm ହେଇଯିବା। ତ ଇ ଯେନ୍ ଟାଞ୍ଜେଣ୍ଟଟେ P କୁ, P ପଏଣ୍ଟରେ ଯେନ୍ ଟଚ୍ କରିଛେ, PQ ର ଲେନ୍ଥଟା କେତେ ବୋଲି ପଚରିଛେ। ଦେଖ, ଏଟା ଗୁଟେ ସମକୋଣୀ ତ୍ରିଭୁଜ ହେବା ବାବୁ। ତ ଏଟା ଯଦି ତାର ଉଚ୍ଚତା ହେଲା, ଇଏ ହେଇଗଲା ପରପେଣ୍ଡିକୁଲାର, ଏଟା ହେଇଗଲା ବେସ୍, ଏଟା ହାଇପୋଟେନସ୍। 25ର ସ୍କୋୟାର ମାଇନସ୍ 7ର ସ୍କୋୟାରର ରୁଟ୍ ଓଭର PQ। ଯେନ୍ ପିଲା ଟ୍ରିପଲେଟ୍କେ ମନେ ରଖିଥିବା, ସେ ଡାଇରେକ୍ଟ କହିପାରବା, 25 ଆଉ 7 ହେଲେ ଆରଟା 24 ହେଇଯିବା, 24 ସେଣ୍ଟିମିଟର। ତୁମେ କାଲକୁଲେସନ୍ କର ଆର୍ 25ର ସ୍କୋୟାର ମାଇନସ୍ 7ର ସ୍କୋୟାରର ଡିଫରେନ୍ସର ରୁଟ୍ ଓଭର କାଢ଼, 24 ଏକା ଆସବା, ତ ଆନ୍ସର ହେଇଯିବା 24। ଏଟାକେ କହେସନ୍ ଟ୍ରିପଲେଟ୍, 3 4 5 ଟ୍ରିପଲେଟ୍, 5 12 13 ଟ୍ରିପଲେଟ୍, 7 24 25 ଟ୍ରିପଲେଟ୍। ହଁ, ତ ଦେଖ, ଏଟା ଗୁଟେ ଟାଇମ୍ ୱାର୍କ ଉପରେ କ୍ୱେଶ୍ଚନଟେ ଆଇଛେ। ଇନ A, B, C ତିନି ଜଣ ଅଛନ୍, ଆଉ କାଣା କହିଛେ ଦେଖୁନ୍, A plus B ମିଶିକରି ଗୁଟେ କାମକେ 6 ଦିନେ କରସନ୍, B plus C ମିଶିକରି ସେହି କାମକେ 9 ଦିନେ କରସନ୍, C plus A ମିଶିକରି 17 ଦିନେ କରସନ୍। ତ ତିନି ଜଣ ମିଶିକରି ଟୋଟାଲ କାମକେ କେତେ ଦିନେ କରବେ ବୋଲି କହିଛେ। ଆମେ ଟୋଟାଲ ୱାର୍କଟାକେ ଇ ତିନି ଲୋକର, ମାନେ ଇତାକର LCM ନେଇଯିମା। 6, 9 ଆଉ 17ର LCM 306 ହେବା। 18, 6 ଆଉ 9ର 18, ଆଉ ଇ 17ଟା ମୌଳିକ ସଂଖ୍ୟା, ତ 18 ଗୁଣନ 17, ଏନ୍ତା କରି 306। ଏଲସିଏମ୍ ହେବା, ଟୋଟାଲ ୱାର୍କଟା ଏତ୍କି ହେବା। A plus B ଯଦି 6 ଦିନେ କରସନ୍, 306ଟା କାମକେ 6 ଦିନ ନେସନ୍, ତ ଦିନେକେ 51ଟା କରବେ। B plus C 306ଟା କାମକେ 9 ଦିନ ନେସନ୍, ତ ଦିନେକେ 34 କରବେ। ଏଟା ତାକର ଏଫିସିଏନ୍ସି ହେ। C plus A 17 ଦିନେ କରସନ୍, ତ C plus A ର ଏଫିସିଏନ୍ସି 18 ହେଇଯିବା। ଇନ ଦେଖ, double double, double A, double B, double C, ତ A plus B plus C ମିଶିକରି ଗୁଟେ ଦିନର ଏଫିସିଏନ୍ସି କେତେ ହେବା ତାକର? 51 ପ୍ଲସ୍ 34 ପ୍ଲସ୍ 18 ବାଇ 2, ଏନ୍ତା କରି 103 ବାଇ 2 ହେଇଯିବା। ଟୋଟାଲ ୱାର୍କ ହଉଛେ 306। 306ଟା କାମକେ କରବାର୍ ଲାଗି ଇ ଏଫିସିଏନ୍ସିରେ ସେଟାକୁ କେତେ ଦିନ ଲାଗବା? 103 ବାଇ 2, 306 ଗୁଣନ 2 ବାଇ 103, ତ ଏଟା ହେଇଯିବା 612 ବାଇ 103। ଏଟା ଦେଖ, ପାଞ୍ଚ ଥର ଯିବା, ଛଅ ଥର ଗଲେ ଅଧିକା ହେଇଯାଉଛେ, ପାଞ୍ଚ ଥର ଯିବା, ପାଞ୍ଚ ଥର ଯାଇକରି କିଛି ଫ୍ରାକ୍ସନରେ ଆସବା, ଯାହା ବି ଆସବା, 5 ଏଣ୍ଡ ସମଥିଙ୍ଗ ଆସବା, ତଲେ 103 ରହେବା। ଅପସନ୍ ଅଛେ 4ରେ, 5.97 ବିଭକ୍ତକ 103 ଦିନରେ ଏମାନେ କରବେ। ଇ ପ୍ରକାରେ ହେଇପାରବା। ନେକ୍ସଟ। ହଁ, ଉପରର କ୍ୱେଶ୍ଚନଟା ଦେଖ, ଏଟା ସିମ୍ପ୍ଲିଫିକେସନର ନମ୍ବରଟା ଆଇଛେ, ସିମ୍ପ୍ଲିଫାଏ କର ବୋଲଛେ। ଯେତେବେଲେ ବି ସିମ୍ପ୍ଲିଫାଏ କର ବୋଲବା, ସେତେବେଲେ ଆମେ ଅପସନକେ ପହଲା ନିଘାଟେ ଦେମା। ଇନ ଅପସନ ଦେଖ, ଅପସନର ସବୁ ୟୁନିଟ୍ ଡିଜିଟ୍ ଅଲଗା ଅଲଗା ଅଛେ, ତ ଇନ ଆମେ ପୁରା କାଲକୁଲେସନ ନାଇଁ କରୁ, ଆମେ ୟୁନିଟ୍ ଡିଜିଟ୍ ଦେଖିକରି କାଲକୁଲେସନ ମାନେ ଆନ୍ସର ଦେଇ ପାରମା। ଇନ ପହଲା ବଦମାସ ନିୟମ ହିସାବରେ ଡିଭିଜନ ହେବା ପହଲା। ଏଟା କେତେ ହେବା? 22କେ 22, 15 ଅଗିଲା, 22 ସତା 154, ତ ଇନୁ ମୋର ୟୁନିଟ୍ ଡିଜିଟ୍ 7 ଆସିଗଲା, ପ୍ଲସ୍ ତାପରେ ଗୁଣନ କରମି, 6 6 36 ବୋଇଲେ ୟୁନିଟ୍ ଡିଜିଟ୍ ଖାଲି ନେମି 6। ଏଟା ଯେହେତୁ ଆଘେ ମାଇନସ୍ ଅଛେ, ମାଇନସ୍ ଅଛେ, ଇନର ୟୁନିଟ୍ ଡିଜିଟ୍‌କେ ମୁଇଁ ନେମି 1। ତ ଇ 1 ଆର୍ 6 ମିଶିଯିବା ବୋଇଲେ 7, ଆଉ ଇ ମାଇନସ୍‌ର 7, ମାଇନସ୍ 7, 7 ମାଇନସ୍ 7 0 ହେଇଯିବା। ଯେନ ୟୁନିଟ୍ ଡିଜିଟ୍ 0 ଥିବା ସେଟା ମୋର ଆନ୍ସର ହେବା। ଅପସନ୍ 2, 1600 ଆନ୍ସର। ମୁଇଁ ବିଲକୁଲ ଗୁଣନ ହରଣ ଜହ ନାଇଁ କରି ଆଉ ଆନ୍ସର ତକ୍ ପହଞ୍ଚି ଯାଇ ପାରଲି। ତୁମେ ପୁରା କାଲକୁଲେସନ କର ଆଉ 1600 ଆନ୍ସର ଆଇଛେ କି ନିଜେ ଦେଖ ଆଉ କମେଣ୍ଟ ବକ୍ସରେ ଲେଖ। ଆଉ ଯଦି ତରିକା ଭଲ୍ ଲାଗଲା, ଇ ତରିକାଟା ଶିଖ, ଯାର୍ ଦ୍ୱାରା ତୁମକୁ ବହୁତ ଇଜିଲି ନମ୍ବର ହେଇପାରବା ଆଉ ସକ୍ସେସ୍ ଆଡ଼କେ ତୁମେ ଆର୍ ଗୁଟେ ପାହା ଆଗକେ ବଢ଼ି ପାରବ। ନେକ୍ସଟ। ଦେଖ, ଏଟା ଗୁଟେ ପାର୍ଟନରସିପର ନମ୍ବରଟେ। ଇନ ତିନି ଜଣ ଅଛନ୍, ପୁନମ, ପ୍ରୀତି ଆଉ ରେଖା ବୋଲିକରି। ତାକର ସେୟାର କାଣା କାଣା ଦେଇଛେ ଇନଭେଷ୍ଟମେଣ୍ଟ। ପୁନମ 50,000 ଇନଭେଷ୍ଟ କଲା, ପ୍ରୀତି 70,000 ଇନଭେଷ୍ଟ କଲା, ଏମାନେ ଇନିସିଆଲ ପାର୍ଟନର ଥିଲେ। ତାପରେ 6 ମାସ ପରେ 90,000 ନେଇକରି ଆସଲା ରେଖା। ତ ଲାଷ୍ଟକେ ଟୋଟାଲ 49,500 ଟଙ୍କା ପ୍ରଫିଟ ହେଇଛେ, ତ ରେଖାର ସେୟାର କେତେ ବୋଲି ପଚରାଇଛେ। ଏଟାକୁ ରେସିଓ କାଢି ଦଉଁ, ଯାହା ଯାହା କଟବାର କଥା କାଟି ଦଉଁ। ଦେଖ, 6 ଦୁଣା 12, 6 ଦୁଣା 12, 6କେ 6, ଏଟା ଚାର ଚାରଟା ଶୂନ, ଚାରଟା ଶୂନ କଟିଗଲା, ତ ଉପରେ ରହଲା 5 ଦୁଣା 10, 7 ଦୁଣା 14, ଏଟା 9କେ 9। ତ ଏଟାକର ଯେନ୍ ସେୟାରିଂ ହେବା 10, 14 ଆଉ 9, 10, 14, 10, 24, 24, 9, 33। ଟୋଟାଲ ତାକର ଇନଭେଷ୍ଟମେଣ୍ଟ 33, 33ରୁ ରେଖାର ଇନଭେଷ୍ଟମେଣ୍ଟ ହଉଛେ 9, ତ ଟୋଟାଲ 33 ଟଙ୍କାରୁ ହିଁ 9 ଟଙ୍କା ପ୍ରଫିଟ ପାଇବା। ହେଇଛେ କେତେ? 49,500 ଟଙ୍କା। ଏଟା ବାଧ୍ୟ 11ରେ କଟୁଥିବା। 11 ତିରି 33, 11 ଚଉ 44, 5, 11 ପଞ୍ଚା 55, 0 0 3, 3 ତିରି 9, 45 ତିରି 135, କେନ ଅଛେ? 13,500 ଟଙ୍କା ରେଖାର ପ୍ରଫିଟ ଆସବା, ଅପସନ୍ 1। ନେକ୍ସଟ କ୍ୱେଶ୍ଚନଟା ଦେଖ, କମ୍ପାଉଣ୍ଡ ଇଣ୍ଟରେଷ୍ଟ ଉପରେ ଅଛେ। ଇନ କହିଛେ କିଛି ପଇସାକେ ଆମେ rate of interest, 10% rate of interest compound interest ଲଗାଲେ 2 ବର୍ଷ ଲାଗି ଯଦି କମ୍ପାଉଣ୍ଡେଡ ଆନୁଆଲି ଆଉ କମ୍ପାଉଣ୍ଡେଡ ହାଫ ଇୟରଲି ହେବା, ଯେନ୍ ଡିଫରେନ୍ସଟା ଆସବା ଇଣ୍ଟରେଷ୍ଟର, ସେଟା 6167 ଟଙ୍କା ହେବା ବୋଲଛେ। ତ ପ୍ରିନ୍ସିପାଲ ଆମାଉଣ୍ଟଟା କେତେ ବୋଲି କହିଛେ। ଇ ନମ୍ବରକେ ତୁମେ ଯେକୌଣସି ପ୍ରକାରେ କର, ମାନେ ବହୁତ କାଲକୁଲେଟିଭ ହେବା, କିନ୍ତୁ ଏବେ ମୁଇଁ ତରିକାଟେ ବତଉଛେଁ ଯେନ୍ଟା କି ଚୁଟକି ଫୁଟେଇକରି ହେବା। 10% ବୋଇଲେ କେତେ ବାବୁ? 1 ବାଇ 10। 2 ବର୍ଷ ଲାଗି ବୋଇଲେ ମୋର୍ ବେସ୍‌ଟା 10ର ସ୍କୋୟାରରେ ଆସିଯିବା, ବେସ୍ 100 ହେଇଯିବା। କିନ୍ତୁ ହାଫ ଇୟରଲି ହେଇଗଲେ ଏଇ ରେଟ୍ ଅଫ୍ ଇଣ୍ଟରେଷ୍ଟଟା 5%କେ ପଲେଇ ଆଇବା, ଆଉ 5% ଯେନ୍ଟା ହେବା ମୋର୍ କେତେ ହେଇଯିବା? 1 ବାଇ 20, 1 ବାଇ 20। ଆଉ 5-5% କରି 6-6 ମାସେ ଚାର୍ ଥର କାଲକୁଲେଟେଡ୍ ହେବା, ଚାର୍ ଥର କାଲକୁଲେସନ୍ ହେବା। ତ ଏଟା 20ର ପାୱାର 4 ହେଇଯିବା, 16,000 ହେଇଯିବା। ଆର୍ ମୋର୍ ଯେନ୍ ବି ଆନ୍ସର୍ ଆସବା 16,000ରେ ଛିଡ଼ି ଯାଉଥିବା। 16,000ରେ ଛିଡ଼ବାର ନମ୍ବର ବୋଇଲେ ତିନ୍ ତିନ୍ଟା ଶୂନ କାଟି ଦଉଛେଁ, ଆଉ 16ରେ କଟଲା ନମ୍ବର ଏଟା ଖାଲି ଗୁଟେ ନ ଅଛେ। 16 ସତା 112, ମାନେ 11,20,000 ମୋର୍ ଆନ୍ସର୍ ହେଇଯିବା, ଅପସନ୍ 3। ଇତାର ନୁ ଆଉ ଭଲ୍ ତରିକା, ଇଟା ହିଁ ବେଷ୍ଟ ତରିକା ଇ ନମ୍ବରକେ ଜଲଦି କରବାର୍ ଲାଗି। ନେକ୍ସଟ କ୍ୱେଶ୍ଚନଟା ଦେଖ, ସକ୍ସେସିଭ ଉପରେ, ପରସେଣ୍ଟେଜର ସକ୍ସେସିଭ ଯେନ୍ ରୁଲ୍ ଅଛେ, ସେ ଉପରେ ଆଇଛେ। ଇନ କହିଛେ ଗୁଟେ ନମ୍ବରକେ ପହଲା 15% ଡିକ୍ରିଜ ହେଇଗଲା, ନେକ୍ସଟ ସେ ଡିକ୍ରିଜ ହେଲା ପରେ ଫେର୍ 15% ଇନକ୍ରିଜ ହେଲା, ତ ଯେନ୍ ରିଜଲ୍ଟଟା ଆସଲା, ଯେନ୍ ଅରିଜିନାଲ ନମ୍ବର ଥିଲା, ଏବେ ଯେନ୍ ନୂଆ ନମ୍ବର ହେଲା, ତାର ଡିଫରେନ୍ସଟା 22.50 କହିଛେ। ଚୁଟକି ଫୁଟିକରି ଆନ୍ସର ହେବା। ଯେନ୍ ପିଲା ଜାନିଥିବା, ଏଟା ଯେତ୍କି କମିଛେ ସେତ୍କି ବଢ଼ିଛେ, R square by 100ରେ ନେଟ୍ ରିଜଲ୍ଟ ଚେଞ୍ଜ ହେଇଯିବା। 15ର ସ୍କୋୟାର କେତେ? 225। 225 ବାଇ 100 ମାନେ 2.25% କମିଯିବା। ତ 2.25%ର ଭ୍ୟାଲୁ 22.5, ମାନେ 10 ଗୁଣା, ଏଟା 10 ଗୁଣା। 1ର ଭ୍ୟାଲୁ, 1%କେ 10, ଆଉ 100%କେ 10 ଇଣ୍ଟୁ 100, 1000। ଅରିଜିନାଲ ନମ୍ବର 1000 ଥିବା, ଆନ୍ସର ହେଇଯିବା 1000, ଅପସନ୍ 2, 1000। ଏନ୍ତା ବହୁତଟେ ନମ୍ବର ଦିଆଗଲାନ ଚ୍ୟାନେଲରେ, ଦେଖ ଟିକେ ସକ୍ସେସିଭ ଇନକ୍ରିଜ ଡିକ୍ରିଜ କାଣା ହେସି ଯେ ବୁଝିପାରବ। ନେକ୍ସଟ। ତ ଏଇଟା ଥିଲା 14/10/2025 ସିଫ୍ଟ 1ର RI ପେପରର ମ୍ୟାଥ୍ କ୍ୱେଶ୍ଚନର ଏନାଲିସିସ୍। କେନ୍ତା ଲାଗଲା କମେଣ୍ଟ ବକ୍ସରେ ଲେଖ। ଭଲ୍ ଲାଗଲେ ଭଲ୍ ବୋଲି ଲେଖ। ଯଦି ଆଉ କିଛି ଇମ୍ପ୍ରୁଭମେଣ୍ଟ ଦରକାର କହ। ଆମର୍ ସୀମିତ ସାଧନ ଭିତରେ ଯେତ୍କି ହଉଛେ ଆମେ ପାରୁଛୁ, ଚେଷ୍ଟା କରମୁ ଆଉ କିଛି ବେଟର କରବାର୍ ଲାଗି। ଆଉ ଯେନ୍ ପିଲାମାନେ ବଲାଙ୍ଗୀର ବେସ୍ରେ ଅଛ, ବଲାଙ୍ଗୀରରେ ରହିକରି ପ୍ରିପାରେସନ୍ ହଉଛ, ଯଦି ଆମର୍ନୁ ଇ ଭିଡ଼ିଓରେ କିଛି ଶିଖବାର୍ ଲାଗି ମିଲୁଛେ, ତୁମେ ଫିଲ୍ କରିପାରୁଛ, ତ ସିଧା ଆମର୍ ପାଖକେ ଆସିକରି ଅଫଲାଇନ୍ରେ ଆମନା ସାମନେ ବସିକରି ଡିଟେଲ୍ସ ପଢ଼ି ପାରବ, କିଛି ଅସୁବିଧା ନାଇଁ, ଫ୍ରେଣ୍ଡଲି ମାହୋଲରେ ପଢ଼ି ପାରବ। ତ ଭିଡ଼ିଓଟା ଇ ପେଜ୍ରେ ଯେନ୍ମାନେ, ଆମର୍ ଚ୍ୟାନେଲ୍ ପେଜ୍ରେ ଯେନ୍ମାନେ ନୂଆ ଅଛ, ସବସ୍କ୍ରାଇବ୍ ଟେ କର, ଲାଇକ୍ ଟେ କର, ସେୟାର ଟେ କର। କାଁ କରି ବେଲେ ତୁମର ଗୁଟେ ଗୁଟେ ଲାଇକ୍, ଗୁଟେ ଗୁଟେ କମେଣ୍ଟ, ଗୁଟେ ଗୁଟେ ସବସ୍କ୍ରାଇବ୍ ମୋର୍ ମନେ ତହକ ଦେବା ଭରି, ଆର୍ ସେ ତହକେ ତହକି କରି ଫେର୍ ମୁଇଁ ବହୁତ ଜଲ୍ଦି ଆସ୍ମି କିଛି ନୂଆ କନସେପ୍ଟ ସାଙ୍ଗେ ନୂଆ ଭିଡ଼ିଓଟେ ଧରି। ସେତ୍କି ବେଲ୍ ତକ୍ ରହିଲି, ଜୁହାର, ଜୟ ମା ସମଲେଇ।